Welcome to my Kavita Patel new ବ୍ଲଗ୍‌ରେ ଆପଣମାନକୁ ସ୍ୱାଗତ। ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ ସଭେ? ଆଶା କରୁଛେଁ ଆପଣମାନେ ସଭେ ଭଲ୍ ଥିବେ। ତ ଇଟା ଗୁରୁବାର ଦିନର ସକାଲର ଭିଡିଓ ଏ। ଦେଖୁନ୍, ଇଟା ତୁଷାର ଗଲାନ ସ୍କୁଲ, ତାର ଏକ୍ଜାମ ଚାଲିଛେ। ତ ନନି ଆମର ଉଠି ଗଲାନ। ହାଏ କହିଦେ ତ ବେଟି, ଟିକେ ହାଏ କହିଦେ ଆଡ଼େ ଦେଖି। ଉଠି ଗଲାନ। ତ ଇଟାକେ ଗୁଟେ ରାଉଣ୍ଡ ବୁଲେଇ ଆନସି, ତାପରେ ଇଟାକେ ଶୁଏଇ ଦେଖମି, ଯଦି ଶୁଇବା ବେଲେ, ଆଉ ନାଇଁ ଶୁଇବା ବେଲେ ଥିବା ଏନ୍ତେଇ ମାନେ। ତ ଦୁକାନକେ ଯିମି ଆଜକା, ତୁଷାର ଡେଡି କହିଛନ୍ ଟିକେ ଆବୁ କହିକରି। ତ ଆଜ୍ ମୌସମ ଟିକେ ସଫା ଅଛେ, ପାନି ପନା ନାଇଁ ବର୍ଷିବାର୍ ନ। ତ ପାନି ବି ଆଜ୍ ନୁହେଁ ପିଆ ଗରମ ପାନି। ଇ ଉଠିଗଲାନ ନେନି, ହେଥିର୍ ଲାଗି। ତ ଆଏସି, ଠିକ୍ ଅଛେ, ଆପଣମାନକର୍ ସାଙ୍ଗେ ଫେର୍ ଦେଖା ହେବା। କାଣା କାଣା ରାନ୍ଧମି ଆପଣମାନେ ଦେଖବେ, ଭିଡିଓରେ କଣ୍ଟିନ୍ୟୁ ରହିଥାଉନ୍। ଧନ୍ୟବାଦ। ଚାଲ୍, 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 ଚାଲ୍ ବେଟି, ଚାଲ୍। ତ ଫ୍ରେଣ୍ଡସ୍, ଇଟା ଯାଉଛୁଁ ଆମେ ଟିକେ ଦେଖି ଆଗକେ ଆଦେ ଯିମୁ। ଇ PHEର ପାଇପ୍ ଆନିଛୁଁ ତ ସେଟା ଫାଟି ଯାଇଛେ। ତ ତୁଷାର ଡେଡି ଏଟା ଫୋନ୍ କରିଥିଲେ ଏଛେନ୍ କି ଯା, ପାଇପ୍‌ଟା ଫାଟି ଯାଇଛେ, ସକାଲେ ଜଣେ ମତେ କହି ହେଇଥିଲା, ଯା ଦେଖିକରି ଆସବୁ ଆଉ କେତେ ପାନି ବାହାରୁଛେ ଯେ, ତାରପରେ ଆଇକରି ଫିର୍ ଚାବି ବନ୍ଦ କରି ଦେଖିକରି ଆସବୁ କହେଲେ ବେଲେ ଏଟା ଯାଉଥିନୁ ଦେଖି। ତ ଆମର୍ ଘରର ଇ ସାଇଡ୍‌ର ଦେଖୁନ୍, ଏଟା ଭିଡିଓ ଏ। ତ ଏକ୍ଚୁଆଲରେ ଆମରଟା ହିଁ ପାଇପ୍ ଫାଟିଥିଲା। ଚାବି ବନ୍ଦ କରି କରି ଆଇକରି ଦେଖଲି ବେଲେ ଏଟା ବହୁତ ବେଶୀ ପାନି ବାହାରୁଥିଲା। ତ ଇନୁ ନିନି ଯେ ଆମର୍ ଆଇଥିଲା ହେଟା, ଆଉ ମାନେ ପାନି ଦେଖିକରି ହେଟା ନାଚୁଥିଲା। ତ ଯିବାର ମନ୍ ନାଇଁ କରୁଥାଇ। ତ ଏଟା ରିଟର୍ନ ଆସୁଥିନୁ। ଦେଖୁନ୍, ଆମର୍ ଘରର ଏଟା ପଛାଡ଼େ ଏନ୍ତା ରାସ୍ତାଟେ ଯାଇଛେ, ଇନୁ ବହୁତ ବଡ଼ ପଡ଼ାଟେ ଅଛେ, ଆଉ ସାମ୍ନାରେ ଏଟା ଗୁଟେ ଦାଦାଟେ ଘର ବନଉଛନ୍। ତ ଏମାନେ ଆମର୍ ଘରେ ସେ ସିମେଣ୍ଟ ସବୁ ରଖିଥିଲେ। ତ ଇନୁ ଏଟା ଆସ୍ଲୁଁ ଘରକେ। ନିନି ଆମର୍ ଏଟା ଘରକେ ଆସିକରି ଏଟା ଫେର୍ ପଲେଇ ଆଇଥିଲା ବାହାରକେ, ଆଉ ପୁରା ତାକେ ଭଲ୍ ଲାଗୁଥିଲା, ଖେଲୁଥିଲା, ଆଉ ଏଟା ଚାଲ୍ କହୁଛେଁ ବେଲେ କିନ୍ଦରି କିନ୍ଦରି କରୁଛି। ତ ଇନୁ ଦେଖୁନ୍, କାଲକା ଯେନ୍ ଜଗେଇଥିଲେ ମାୟା ଗଛଟା, ଏଟା ହେବା କି କେନ୍ତା ଯେ କି ଜାନେ, ତ ବାକି ଜଗେଇ ଦେଇଛନ୍। ତ ଘରକେ ଆସିଗଲି ଆଉ ନିନିକେ ଏଟା ବସିଥା କହେଲି ଆଉ ଟିଭି ଲଗେଇ ଦେଇଥିଲି, ଦେଖୁଥିଲା। ତ ମତେ ଦଶାବାର ଥିଲା ଗୁଟେ ବେଡସିଟ୍, ତ ଏଇଟା ନୂଆ ବେଡସିଟ୍ ଗୁଟେ ଷ୍ଟାଇଲ୍ ବଜାରରୁ ବହୁତ ଦିନ ହେଲାନ ଅନା ହେଇଥିଲା। ତ ଦଶା ହେଇ, ମାନେ ୟୁଜ୍ ନା କରା ହେଇଥାଇ, ତ ଏଟା ଆଜକା ଦଶେଇ ଦେମି କହେଲି ଆଉ ଏଟା ବହରେଇଥିଲି। ତ ଇନୁ ଦେଖୁନ୍, ଏଟା ନେଇଗଲି ବେଡସିଟ୍‌ଟା ମୋର୍। ତ ଏଟା 600 ଟଙ୍କା ପଡ଼ିଥିଲା, ପୁରା ପିଓର କଟନ୍‌ର ଏ। ତ ଯୁଡ଼େ ଚାଦର ଦଶାସି ମୁଇଁ, ହେଥିର୍ ଲାଗି ବହୁତ ମୁସ୍କିଲ୍ ଲାଗ୍ସି। ଗୁଟେଟା ଜରି ଦେସି, ହେଥିର୍ ଲାଗି ଗୁଟେଟା ସରଲି ଯାଏସି। ତ ଗୁଟେଟା ପୁରା ଫିକ୍ସ ହେଇକରି ରଖିଦେଲେ ଆଉ ଗୁଟେକେ ଦଶାଲେ ସେଟା ନାଇଁ ସରଲେ। ତ ବେଡସିଟ୍ ଦଶାବାରଟା ନା ପୁରା ବହୁତ ମୁସ୍କିଲ୍ ଏ, ପୁରା ମତେ ତ ଅଥା ଲାଗି ଯାଏସି। ଆଉ ମୋର୍ ସେ ପୁରା ଠିକ୍ ସେ ହଏ ନାଇଁ, ପୁରା ଯେନ୍ତା କଲେ ହେଲେ ଟେଢ଼ା ହେଇଯାଏସି ଆଉ ଖୁଞ୍ଚ ତାକେ। ତ ଏନ୍ତେଇ ମାନେ ବିନା ଖୁଞ୍ଚେ ବି ହେସି, ଲେକିନ୍ ଇମାନେ ପସନ୍ଦ ନାଇଁ କରନ୍, ଜଲ୍ଦି ହେଟା ଘିଞ୍ଚେଇ ହେଇଯାଉଥିସି ନାଇଁ ଖୁଞ୍ଚବ ବେଲେ। ତ ଇନୁ ଲାଡୁ ଆମର୍ ଶୁଇବାର୍ ନାଇଁ ଆଜ୍, କାଁ ହେଲା ଯେ। ଶୁଇତା ବେଲେ ସବୁ କାମ୍ କରତି, ଫେର୍ ଦୁକାନ୍‌କେ ଯିବାର୍ ଅଛେ। ତ ଯଦି ନାଇଁ ଶୁଇବା ବେଲେ ସବଜି ମାନକେ ହେଲେ କାଟି କରି ଥୁଇ ଦେଇଥିମି, ଆଉ ଆସ୍ଲେ ହେଲେ ରାନ୍ଧମି। ତ ଇନୁ ଦେଖୁନ୍, ଫାଇନାଲି ବେଡସିଟ୍‌ଟା ମୁଇଁ ଦଶେଇ ଦେଲିନ। କେନ୍ତା ଦିଶୁଛେ ଆପଣମାନେ କମେଣ୍ଟ କରିକରି ବତାବେ। ଏଟା ତାକର୍ ପସନ୍ଦ ଥିଲା, ତୁଷାରର ଡେଡିର। ମଇଲା ବେଶୀ ନା ହେ କହିକରି ଏନ୍ତା କଲର୍ ମାନେ ଆନିଛନ୍ କି ମାନେ ମଇଲା ଜଣା ନାଇଁ ପଡ଼ବା କହିକରି। ତ ଇନୁ ମୁଇଁ ଗାଧି ବୁଡ଼ି କରି ଆସିକରି ରୁଟି ବନେଇଥିଲି ଆଜକା ସକାଲେ ନାସ୍ତା, ଆଉ ସବଜି ଥିଲା କାଲିର, ହେଟାକେ ନାସ୍ତା କରିଦେଲି। ହ୍ୟାଲୋ ଗାଇସ୍ କହ, ହାଏ କହିଦେ। କାହିଁ ଯିମା ବେଟି? ଦୁକାନ। ଦୁକାନ ଯିମା, ଡେଡି ନିକେ? ନାଇଁ। ହେଁ? ତ ଦେଖ ଇଆଡ଼େ ଦେଖ, ହ୍ୟାଲୋ ଗାଇସ୍ କହିଦେ। ହାଏ। ହଁ, ତ ଫ୍ରେଣ୍ଡସ୍, ଇଟା ଆମେ ବାହାରୁଛୁଁ ଦୁକାନକେ। ପୁରା 11 ବଜିଗଲାନ, ଲେଟ୍ ହେଇଗଲାନ। ତ ରନ୍ଧା ରନ୍ଧି ନାଇଁ କରିନ, ଆସିକରି ରନ୍ଧା ବଢ଼ା କରମୁ। ସବୁ ତୁନ୍ ଶାଗ୍ ମାନେ କାଟି କରି ଥୁଇ ଦେଇଛେଁ। ତ ଚାଲୁନ୍, ଦୁକାନୁ ଆସଲେ ମୁଇଁ କାଣା କାଣା ରାନ୍ଧମି, ଆପଣମାନେ ଭିଡିଓରେ କଣ୍ଟିନ୍ୟୁ ରହୁନ୍, ଦେଖବେ। ଆଜକା ମସଲା ବାଲା କୁକୁଡ଼ୋ ଭଜା ବନାମି, ହେଥିର୍ ଲାଗି ତିନଟା ପିଆଜ, ଟମାଟର ଗୁଟେ ଆଉ କୁକୁଡ଼ୋକେ କାଟି କରି ନେଇଯାଇଛେଁ ଦେଖୁନ୍। ଆଉ ଇଆଡ଼େ ଭେଣ୍ଡି ଆଉ ଟମାଟର ଆଉ କଡି ଦେଇକରି ଇଟା ଖଟା ଟିକେ ବନାମି, ମାନେ ଚୁଟା ବନାମି, ହେଟା ନେଇଯାଇଛେଁ ଦେଖୁନ୍। ତ ଦୁଇଟା କଢ଼େଇ ବସେଇଦେଲି, ଆଉ ଇଟା ଗୁଟେ ସାଇଡ୍‌ରେ ଭେଣ୍ଡିକେ ଭାଜି ହେବାର୍ ଲାଗି ଛାଡ଼ି ଦେଇଛେଁ, ଆଉ ବଡ଼ କଢ଼େଇରେ ଇଟା ଦେଇଦେଲି ପିଆଜ ଯେନ୍ ତିନଟା ନେଇଥିଲି, ହେଟା କାଟି କରି ଦେଇଦେଲି। ଲାଲ୍ ହେଲା ବେଲେ ଅଦା ଲେସୁନ୍ ପେଷ୍ଟ ଟିକେ ଏଥି ଦେଇଦେଲି, ହେଟା ଭୁଞ୍ଜି ହେବା କହିକରି। ଆଉ ଇଆଡ଼େ ଦେଖୁନ୍, ଭେଣ୍ଡିଟା ମୋର୍ ଭାଜି ହେଉଛେ, ଆଉ ଲାଡୁ ମୋର୍ କାକେର୍ ଖାଏମି କହେଲା ତ, ବେଲେ ତାର୍ ଲାଗି ହେଟା କାକେର୍ ଗୁଟେ କାଟି କରି ତାକେ ଦେଇଦେମି ଏଛେନକା। ତ ଆଜକା ଫ୍ରେଣ୍ଡସ୍, ମୁଇଁ ଦୁକାନେ ଆଉ ଭିଡିଓ ବନେଇ ନାଇଁ ପାରଲିନ, ସରି। ସେଥିର୍ ଲାଗି ହଡ଼ବଡ଼ି ଥିଲା, ତ 12:30 ବଜେ ହେଟା ଗଲୁ ଆଉ ପଲେଇ ଆଇଲୁ। ଘଣ୍ଟେ ବାଗିର୍ ରହିକରି, ବେଶୀ ଟାଇମ୍ ନାଇଁ ରହି, ସବଜି ପତର୍ ମାନେ ସବୁ କାଟି ଦେଇଥିଲି ଆଉ ଯାଇଥିଲି। ତ ଇନୁ ଦେଖୁନ୍, କୁକୁଡ଼ରେ କିଛି ମସଲା ନାଇଁ ଦିଏଁ, ଖାଲି କଲର୍ ଗୁଣ୍ଡ ଟିକେ ଦେଇ ଦଉଛେଁ ଆଉ ହଲ୍ଦି ଟିକେ ଦେଇ ଦଉଛେଁ। ଆଉ ମସଲାଟା ଶୁଖି ଯାଇଥିବା କହିକରି ଟିକେ ପାନି ଦେଇଦେମି। ଆଉ କୁକୁଡ଼କେ ସିଝେଇ ସିଝା କରି କିଛି ନାଇଁ ଥୁଇ, ଡାଇରେକ୍ଟ ହେଟା କାଟି କରି ଖାଲି ଥୁଇଥିଲି। ତ ହେଥି ଆଲୁ ବି ଦୁଇ ତିନିଟା କାଟି କରି ଦେଇ ଦେଇଛେଁ। ଆଉ ଏଟା କୁକୁଡ଼ା ଆଉ ଆଲୁକେ ଦେଇଦେଲି ଆଉ ହାଇ ଫ୍ଲେମ୍ କରି କରି 2-3 ମିନିଟ୍ ଲାଗି ହେଟା ଗରମ ହେବାର୍ ଲାଗି ଛାଡ଼ିଦେମି। ତାର୍ ପରେ ମିଡିୟମ୍ ଆଞ୍ଚରେ ଟିକେ ଢାପି ଢାପି କରି 5-10 ମିନିଟ୍ ଯିବା, ତାର୍ ପରେ ଯାଇକରି ନୁନ୍ ଦେମି। ତ ଇନୁ ଦେଖୁନ୍, ହେଇଗଲାନ ଏଇଟା। ତ ଏଛେନ୍ ଇଟା ନୁନ୍ ଦେଇକରି ଫେର୍ ଢାପିଦେମି ଆଉ କଢ଼େଇକେ ସିଆଡ଼େ ଚେଞ୍ଜ କରିଦେମି ଆର ଗ୍ୟାସ୍ରେ। ଇଆଡ଼େ ସେ ଭେଣ୍ଡିକେ ରାନ୍ଧମି ହେଥିର୍ ଲାଗି। ତ ଭେଣ୍ଡିଟା ମୋର୍ ଭାଜି ହେଇଗଲାନ। ଇନୁ ଉଲଚି ଦେଇଛେଁ ଗୁଟେ ପ୍ଲେଟ୍ରେ। ଆଉ ଇନୁ ଦେଖୁନ୍, ତେଲ୍ ଦେଇଦେଲି, ସୁରସୋ ଖାଲି ଦେଇଛେଁ ଆଉ କଡି ଆଉ କଞ୍ଚା ମିର୍ଚାକେ ଏଟା ଭାଜି ଦଉଛେଁ, ଟିକେ ଲାଲ୍ କରି ଭାଜି ହେବା। ତାର୍ ପରେ ଯାଇକରି ଟମାଟରକେ ହେଥି ଦେଇଦେମି। ତ ଏଥି ଲେସୁନ୍ ଦେଇଥିଲେ ବି ହେଇଥିତା, ଲେକିନ୍ ଲେସୁନ୍ଟା ଚତରାବାର୍ ଲାଗି ଟାଇମ୍ ନାଇଁ ଥାଇ, ଆଉ ହେଥିର୍ ଲାଗି ଏଟା ଏନ୍ତେଇ ପ୍ଲେନ୍ ବନେଇ ଦଉଛେଁ। ତ ବହୁତ୍ ବଢ଼ିଆ ଲାଗ୍ସି ଏନ୍ତା ଭେଣ୍ଡି ଚୁଟଚୁଟା। ମତେ ତ ଏନ୍ତା ଖଟା ଟିକେ ନାଇଁ ହେଲେ ନାଇଁ ରୁଚେ, ଲେକିନ୍ ଏନ୍ତା କଡି କଡାର ଜିନିଷ୍ ହେଣ୍ଡୁଆର ଖାଇବାର୍ ଲାଗି ମତେ ବହୁତ୍ ବଢ଼ିଆ ଲାଗ୍ସି। ଟିକେ ହେଲେ ବି ହେଥିନ ଭାତ୍ ଖାଇଦେବ, ମତେ ଦାଏଲ୍ ଦଲି କିଛି ଜରୁରତ୍ ନାଇଁ ପଡ଼େ, ଯଦି ଏନ୍ତା ତୁନ୍ ହେଇଛେ କହେଲେ। ତ ଇନୁ ଏଟା ଦେଇଦେଲି। ଆଉ ଇନୁ ନିନି ଆମର୍ ପାଇ ହେମି କହୁଥିଲା ବେଲେ ତାକେ ଘାଏ ପାଇ କରି କରି ହେଟା ଝରକା ଆଡ଼େ ଦେଖଉଥିଲି। କୁକୁଡ଼ା ମାନେ ଚରବାର୍ ଲାଗି ଆଏସନ୍ ଆମର୍ ଝରକା ପଛାଡ଼େ ବେଲେ ଦେଖୁଥିସି, ତ ହେଟା ଦେଖୁଥିଲା। ତ ଦେଖୁନ୍, ଏଟା ଗୁଟେ ହାତେ ଧରି କରି କାଏଁ ତାକେ ଘାଣ୍ଟି ହେବା କେଁ। ତ ହେଟା ଟିକେ ବାଗି 2-3 ମିନିଟ୍ ପାଇ କରିଦେଲି ଆଉ ଭୁର୍ତେଇ କରି ଫେର୍ ତାକେ ରଖିଦେଲି। ତ ଏଟା ତା ଷ୍ଟେସନ୍ ଏ ବଇଥିସି ନ ସଲାପ୍ ଥି। ତାର୍ ପରେ ହେଟା ଇଆଡ଼େ କୁକୁଡ଼କେ ବି ବସେଇ ଦେଇଛେଁ। ତ ଇଥି ଆଉ ଗୁଣ୍ଡ ମସଲା ମସଲି ନାଇଁ ଦିଏଁ ବେଶୀ, ଖାଲି ମିଟ୍ ମସଲା ଟିକେ ବାଗିର୍ ଖାଲି ପଛେ ଦେଇଦେମି। ଆଉ ଟମାଟର୍ ଯେନ୍ ଗୁଟେ ନେଇଥିଲି କୁକୁଡ଼ୋ ଲାଗି, ହେଟା ନୁହେଁ ଦିଏଁ, ହେଟା ପଛେକା ଦେମି। ତ ଇନୁ ଦେଖୁନ୍, ଭେଣ୍ଡିଟା ମୋର୍ ଏନ୍ତା ହେଲାନ ରେଡି। ଏତ୍କି ବତରେ ରଖ୍ମି। ତ ଏନ୍ତା ଭେଣ୍ଡି ଘାଏ ଚୁଟଚୁଟେଇ ଦେଖବେ ଆପଣମାନେ, ବହୁତ୍ ବଢ଼ିଆ ଲାଗ୍ସି। ରଖିଥିଲି ହେଟାକେ ଏଛେନ୍କା ଇନୁ ଦେଇଦେମି। ଦେଖୁନ୍, ଦେଲି। ଆଉ ଇଟା ମାନେ ଫେର୍ ଟିକେ ଢାପିଦେମି। ଟମାଟରଟା ଯେନ୍ଟା ଟିକେ ବିଲବା, ତାର୍ ପରେ ଖୁଲା କରି କରି ଏନ୍ତେ ଟିକେ ବାଗିର୍ ଏଟା ଥେଇ ଦେଇଥିମି, ଭାଜିଦେମି। ତ ଇନୁ ବହୁତ୍ ବଢ଼ିଆ ଲାଗ୍ସି, ଏନ୍ତା ବନେଇ କରି ଦେଖବେ ଆପଣମାନେ କୁକୁଡ଼ୋକେ କେଭେ। ତ ଇନୁ ନୂଆ କଡି ଆନିଥିଲେ, ଇ ବର୍ଷର୍ ଇଟା ନୂଆ କଡି ଆଏଲାନ। ତ ପୁର୍ନାଟା କଡି ମୁଇଁ ରଖିଛେଁ ଡବେ, ମୋର୍ ନାନୀ ଦେଇଥିଲାଟା। ତ ତୁଷାର ଡେଡି ଜାନି ନାଇଁ ଥିଲେ ଆଉ ଏଟା ଆନି ଦେଇଥିଲେ। ତ ଆଜିରର୍ ଖାନା ଦେଖୁନ୍, ଦାଏଲ୍ ଭାତ୍ ଆଉ କୁକୁଡ଼ୋ ଭଜା ଏଟା ଆଉ କଡି ଆଉ ଏଟା କାକେର୍ ନେଇଯାଇଛେଁ। ତ ଏଟା ଦେଖୁନ୍, ସନ୍ଧ୍ୟା ଟାଇମ୍ ଏଟା, ତୁଷାର ଯାଇଥିଲା ଟିଉସନ୍ ସନ୍ଧ୍ୟା ବେଲେ, ହଁ, 7 ନାଇଁ ବଜିଥାଇ, 6:30 ବଜେ ଆଡ଼େ। ଆଉ ଏଟା ନିନିକେ ଆମର୍ ସେରେଲାକ୍ସ ଖୁଏଇ ଦେଇଥିଲି ନ, ଆଉ ତୁଷାର ଲାଗି ସିମିଆ ଟିକେ ବନେଇ ଦେସି କହେଲି, ଆଉ ଏଟା ଘି ଟିକେ ଥି ଭାଜିଦେଲି ସିମିଆକେ, ଆଉ ଇଆଡ଼େ ଫୁଟବାର୍ ଲାଗି ଛାଣି ଦେଇଛେଁ। ତ ଅମୁଲ ଗୁଟେ ପ୍ୟାକେଟ୍ କାଟି କରି ଏଟା ନିନିକେ ଟିକେ ଦଉଥିଲି ଯେ ଆଜକା କେନ୍ତା ଯେ ଖାଇବାର୍ ମନ୍ ନାଇଁ କରୁଥାଇ। ଆଉ ଲଲିପପ୍ ଗୁଟେ ଧରିଥିଲା ଆଉ ହେଟାକେ ଖୁଲି ଦିଅ କହୁଥିଲା, ତ ମୁଇଁ ତାକେ ଭୁର୍ତଉଥିଲି, ତୋର୍ ଭୈୟା ଆଏଲେ ଖୁଲିଦେବା କହିକରି, କାଁଜର୍ କି ସେ ଖାଏ ନାଇଁ, ଟିକେ ବାଗିର୍ ଖାଲି ଚାଟ୍ବା ଆଉ ଥୁଇଦେବା, ତାର୍ ପେଟ୍ ଭରିଛେ। ଆଉ ଏଟା ସୋ ଯେନ୍ତେଇ ମାନେ ନର୍ମାଲି କେତେବେଲେ କାନ୍ଦଲେ ଭୁର୍ତିବା କହିକରି ଏଟା ରଖିଥିସି, ନାଇଁ ହେଲେ ଚକୋଲେଟ୍ ଫକୋଲେଟ୍ ନାଇଁ ଦିଏଁ। ତ ଏନୁ ଦେଖୁନ୍, ଦାଏଲ୍ ବଞ୍ଚିଥିଲା ଆଜକା, ଆଉ ଏଟା କୁକୁଡ଼ୋଟା ଭଜା ବନେ ଟିକେ ବଞ୍ଚି ଯାଇଥିଲା। ତ ଏନୁ ସବୁକେ ଖାଲି କରିଦଉଛେଁ, ଆଉ ଚାପି ମାଞ୍ଜି ମଞ୍ଜା କରି ସବୁ ରଖିଦେଇଥିମି। ଆଉ ରୁଟି ବନେଇଦେମି ଆଜକା, ତୁଷାରର ଡେଡି ଆସ୍ଲେ ଏଟା ଖାଏବେ ରୁଟି ଆଉ ଭଜା ଥି, ନାଇଁ ହେଲେ ଆଉ କାଣା ଟିକେ ବନାମି। ଏନ୍ତା ଭଜା ଭଜିକେ ବେଶୀ ପସନ୍ଦ ନାଇଁ କରନ୍, ତ ଦେଖ୍ମି କାଣା ବନାମି ଯେ। ତ ଇଟା କେତେ ବର୍ତନ୍ ମାନେ ହେଇଯାଇଛେ, ଦୁଇ ପହରେ ମୁଇଁ ନାଇଁ ମାଜି ନାଇଁ, ତ ସବୁ ଇଟା ଛୁଆ ତୁଷାରର ଏକ୍ଜାମ୍ ଚାଲିଛେ, ତ ନିନି ଆମର୍ ତାର୍ ନିକେ ବାର୍ ବାର୍ ଯାଉଥିସି ପଢ଼ବାର୍ ଲାଗି, ତାକେ ଡିଷ୍ଟର୍ବ ହେଉଥିବା। ତ ଏଥିର୍ ଲାଗି ତୁଷାରର ଆସ୍ବାର୍ ତକ୍ ଇଟା ସବୁ କାମ୍କେ କରିଦେଇଥିଲେ। ନିନିକେ ତାକେ ମୁଇଁ ପଢ଼ଉଥିସି ଅଲଗ୍ ସେ, ତୁଷାର୍ ନିକେ ଯାଇ ନାଇଁ ଦିଏଁ ଆଉ ତୁଷାର୍କେ ଅଲଗ୍ ସେ ଦେଖୁଥିସି। ତ ହେଥିର୍ ଲାଗି ସବୁ କାମ୍ ମାନେ ନାଇଁ ସାରିଥିଲେ ନାଇଁ ହୁଏ, ତ ଫଟାଫଟ୍ ସବୁ କାମ୍କେ ସାରିଦେସି କହେଲି। ଆଉ ଏଛେନ୍ ଆସ୍ଲେ କି ଏଟା ଛୁଆମାନଙ୍କୁ ନାସ୍ତା ବି ଦେଇଦେମି। ତ ଆଜିର ଭିଡିଓଟା ଫ୍ରେଣ୍ଡସ୍ ଭଲ୍ ଲାଗ୍ବା ବେଲେ ଲାଇକ୍, ସେୟାର ଆଉ ସବସ୍କ୍ରାଇବ୍ କରବେ। କେନ୍ କେନ୍ ନୁ ଦେଖୁଛନ୍ ଯେ କମେଣ୍ଟ କରି କରି ବତାବେ। ସମ୍ବଲପୁର ନୁ କେନ୍ ମୋର୍ ନାନୀ ବହେନ୍ ମାନେ ଦେଖୁଛନ୍, ସେମାନେ କମେଣ୍ଟ କରି କରି ବତାବେ। ଆଉ ଆଜିର ମୋର୍ ଛୋଟ୍ଟେ ଭିଡିଓଟା କେନ୍ତା ଲାଗଲା, ଆପଣମାନେ ଏଟା କମେଣ୍ଟ କରି କରି ବତାବେ। ତ ଦେଖୁନ୍, ଇନୁ କଢ଼େଇ ମାନେ ରଖିଥିଲି କେତେ ଦିନନୁ, ମାନେ କେବେ କେବେ ୟୁଜ୍ ହେସି, ମାନେ ସବୁଦିନ ତ ୟୁଜ୍ ନାଇଁ କରେ ଇ ନନଷ୍ଟିକ୍‌ର କଢ଼େଇକେ। ତ ଏଟା ମଇଲା ହେଇଯାଇଥିଲା, ତ ସବୁକେ ଘାଏ ଧୁଇ ଧୁଆ କରି ସବୁ ମାଜି ମଜା କରି ଏଟା ରଖିଦେଲି। ବହୁତ ଟାଇମ୍ ଲାଗିଗଲା, ତୁଷାର ଅଧା ଘଣ୍ଟା ଉପରେ ଲାଗିଗଲା ସବୁ କାମ୍ କରୁନ୍ କରୁନ୍। ପୁରା ରନ୍ଧା ଘରର୍ କାମ୍ କହେଲେ ତ ଘାଏ ଘାଏ ନାଇଁ ସରେ, ଆପଣମାନେ ବି ଜାନିଛନ୍। ଇଟା ସେଟା ସେଟା କରୁନ୍ କରୁନ୍ ଘାଏକେ ଟାଇମ୍ କଟି ଯାଏସି। ଆଉ ଆମର୍ ମାନଙ୍କର୍ ତ ଟାଇମ୍ ଖାଲି ରନ୍ଧା ଘର, ମାନେ ସବୁ ମାନେ ଇଏ ମାନଙ୍କର୍, ମାନେ ଲେଡିଜ୍ ମାନଙ୍କର୍, ହାଉସ୍ ୱାଇଫ୍ ମାନଙ୍କର୍ ହେଇଟା କିଚେନ୍‌ରେ ମାନେ ଦିନ୍ ଭର୍ ଥି ବେଶୀ ଟାଇମ୍ ପଲେଇ ଯାଏସି। ତ ଇନୁ ଥଣ୍ଡା କରିଦଉଛେଁ ସିମିଆକେ ଟିକେ, ହେଇଗଲାନ। ତ ଆଜିର ଛୋଟ୍ଟେ ଭିଡିଓ କେନ୍ତା ଲାଗଲା ବତାବେ। ତ ଆଜିର ଭିଡିଓରେ ଏତ୍କି, ଫେର୍ ଦେଖା ହେମା ନେକ୍ସଟ ଭିଡିଓରେ। ଧନ୍ୟବାଦ ଫ୍ରେଣ୍ଡସ୍, ମୋର୍ ଭିଡିଓକେ ପୁରା ଫୁଲ୍ ଟାଇମ୍ ୱାଚ୍ କରବାର୍ ଲାଗି ୱାନ୍ସ ଏଗେନ୍ ଆଉ ଥରେ ଧନ୍ୟବାଦ ଆପଣମାନଙ୍କୁ।